କାହାକେ ଯଦି କଲ୍ କରବାର୍ ଲାଗି ଚାହୁଁଛ ଆର୍ ସେ ତମର୍ ନମ୍ବରକେ ବ୍ଲକ୍ କରିଦେଇଛେ ବେଲେ ଇ ଭିଡିଓ ତମର୍ ଲାଗି। ୱିଦାଉଟ୍ ଏନି ସିମ୍ ତମେ ତାହାକେ କଲ୍ କରିପାରବ, ଆଉ ଯେତେ ଥର କଲ୍ କରବ ସେତେ ଥର ନୂଆ ନୂଆ ନମ୍ବରରେ କଲ୍ ଯିବା। ବାକି କାହାକେ ହଇରାଣ ନି କରବ, ଓନ୍ଲି ଫର୍ ଏଜୁକେସନ୍ ପର୍ପଜ୍‌ର ଲାଗି ଭିଡିଓ ବନଉଛେଁ। ପାର୍ଟ 1ରେ ବହୁତ ସପୋର୍ଟ ଦେଲେ, ବହୁତ ବହୁତ ଧନ୍ୟବାଦ ସେଥିର୍ ଲାଗି। ଆଉ ଇ ଭିଡିଓ ଲାଷ୍ଟ ତକ୍ ଦେଖବ, ଷ୍ଟେପ୍ ବାଇ ଷ୍ଟେପ୍ ବତଉଛେଁ। ୱିଦାଉଟ୍ ଏନି ସିମ୍ ତମର୍ ଫୋନରେ କାହାକେ ବି କଲ୍ କରିପାରବ, ହେଲେ ଗୁଟେ କଣ୍ଡିସନ୍ ଅଛେ, ହଟସ୍ପଟ୍ ୱାଇଫାଇଟା କନେକ୍ଟ ଥିବାର କଥା। ଯେନ୍ଟା ବୁଝି ନି ପାରଲେ ମତେ DM କରବ, ମୁଇଁ ବତେଇଦେମି। ଚାଲୁନ୍ ଭିଡିଓ ଦେଖମା। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ ଆଣ୍ଡ ଫଲୋ କରିଦେବେ। Thank you. First ଫୋନ୍‌ର ପ୍ଲେ ଷ୍ଟୋର୍ ଓପନ୍ କରିଦେବେ। ପ୍ଲେ ଷ୍ଟୋର୍ ଓପନ୍ କଲା ପରେ ଇନ ଲେଖବ ୱିକଲ୍, WECALL, ୱିକଲ୍ ମାରିଦେବ। ୱିକଲ୍ ମାରଲା ପରେ ୱିକଲ୍ ୱାଇଫାଇ କଲିଂ ଆସବା, ଇନ ଟ୍ୟାପ୍ କରିଦେବ। ଟ୍ୟାପ୍ କଲା ପରେ ଇନ ଇନଷ୍ଟଲ୍ କରିଦେବ, ଓପନ୍ କରିଦେବ, କଣ୍ଟିନ୍ୟୁରେ କ୍ଲିକ୍ କରବ ଆର୍ ତଲେ ଆଡଭର୍ଟାଇଜ୍ ଦେଖୁଥିବା, ଆଡଭର୍ଟାଇଜ୍ ଦେଖି ସାରଲା ପରେ କ୍ଲୋଜ୍ କରିଦେବ, ଏଲାଉ ଅପସନ୍‌ରେ କ୍ଲିକ୍ କରିଦେବ। ଫିର୍ ଜିମେଲ୍ ନ ଲଗ୍ଇନ୍ କରବ, 700 କ୍ରେଡିଟ୍ ଫ୍ରିରେ ଦେବା। ୱାଚ୍ ଏଡ୍ ନ କ୍ଲିକ୍ କରିଦେବ, ଫିର୍ 50 କଏନ୍ ଫ୍ରିରେ ମିଲିଯିବା ତମକେ। ତମନ ଯେତେବେଲେ 1300 କଏନ୍ ହେଇଯିବା, ତମେ ଗୁଟେ କଲ୍ କରିପାରବ। ଠିକ୍ ଅଛେ, ମୁଇଁ ଗୁଟେ କଲ୍ କରି କରି ଦେଖଉଛେଁ ତମକେ। ହାଇଡ୍ କରିଦେଇଛେଁ ନମ୍ବରଟା, କାଏଁ କି ସିକ୍ୟୋର ଲାଗି। ତ ଯଦି କିଏ ନାଇଁ ବୁଝି ପାରିଥିବ ବୋଇଲେ ମୁଇଁ ୟୁଟ୍ୟୁବରେ ଫୁଲ୍ ଭିଡିଓ ଷ୍ଟେପ୍ ବାଇ ଷ୍ଟେପ୍ ବତେଇଦେମି। ଇନଷ୍ଟାଗ୍ରାମରେ ତ ଷ୍ଟେପ୍ ବାଇ ଷ୍ଟେପ୍ 2-3 ମିନିଟ୍‌ର ଭିଡିଓ, ଇଟା ହେନ୍ତା ଏକା ହେବା। ଠିକ୍ ଅଛେ, ଆର୍ କଲ୍ କେନ୍ତା କରିପାରବ, କିପ୍ୟାଡ୍ ଲେଖା ହେଇଥିବା, ଆପ୍‌ରେ ଦେଖବ ତଲେ କିପ୍ୟାଡ୍ ଲେଖା ହେଇଛେ, ହେନ କ୍ଲିକ୍ କରି କରି କରିପାରବ। ଠିକ୍ ଅଛେ, କିପ୍ୟାଡ୍ ଦେଖୁନ୍ ଲେଖା ହେଇଛେ କିପ୍ୟାଡ୍, କିପ୍ୟାଡ୍ ନ କଲ୍ କରିପାରବ, ପରଚେସ୍ ବି କରିପାରବ, କଏନ୍‌ଟା ପରଚେସ୍ କରିକରି।